ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଆମେ ବାସି ପଖାଲ୍ ଖାଏମା। ତ ବାସି ପଖାଲ୍‌ରେ ଆଇଟମ୍ ହେଇଥିଲା ବାଇଗନ୍ ଭଜା, ତାର୍ ସାଙ୍ଗେ ଉଇଲ୍, ଆମ୍ ଆଉ ଆଚାର୍। ଦେଖୁନ୍ କେତେ ବଢ଼ିଆ ଟେଷ୍ଟି ହେଇଛେ। ଦେରି ନାଇଁ କରି ଖାଇବାଟା ଷ୍ଟାର୍ଟ କରୁ। ହେଲା ଆମ୍‌କେ କାଟ୍‌ମା। ବାସି ସାଙ୍ଗେ ଆମ୍, ତାର୍ ସାଙ୍ଗେ ଆଚାର୍, ତାର୍ ସାଙ୍ଗେ ବାଇଗନ୍ ଭଜା, କେତେ ଟେଷ୍ଟି ଲାଗ୍‌ବା କି। ଚାଲୁନ୍ ଷ୍ଟାର୍ଟ କର୍‌ମା। ପଖାଲ୍ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ମୋଷ୍ଟ ଫେମସ୍ ଖାଦ୍ୟ। ପଖାଲ୍ ସାଙ୍ଗେ ଅଦା ଲେସୁନ୍ ଚଟନି ହେଲେ ବି ସମସ୍ତେ ଖୁରେ ପଖାଲ୍ ଖାଇଦେସୁଁ। ପଖାଲ୍ ସାଙ୍ଗେ ଟେଷ୍ଟ ହିଁ ଅଲଗା ମଜା ଏ। ଆଲୁ ଭଜା, କୁନ୍ଦୁରୁ ଭଜା, ଛତି, ଇ ଭଜା ମାନେ ହେଇଛେ ବେଲେ ପଖାଲ୍ ସାଙ୍ଗେ ଆଉର୍ ସ୍ୱାଦ୍ ଲାଗ୍‌ସି। ବେଶୀ ଦେରି ନାଇଁ କରି ମୁଇଁ ପଖାଲ୍‌କେ ଖାଇବାର୍ ଲାଗି ଷ୍ଟାର୍ଟ କରିଦେଲି। ପଖାଲ୍‌ଟା ଏତେ ସ୍ୱାଦ୍ ଲାଗୁଥାଏ ଯେ ଆଉର୍ ଖାଇବାର୍‌କେ ମନ୍ ଲାଗୁଛେ। କିନ୍ତୁ ପେଟ୍ ଯେତ୍‌କି ଧରବା ହେତ୍‌କି ତ ଖାଇ ପାରମା। ମୋର୍ ସାଙ୍ଗେ ଆମର୍ ବାବୁ ବି ଖାଉଥିଲା।